ତ ଆମେ ତ ବୀଜଗାଣିତିକ ପରିପ୍ରକାଶ କାଣା ଯେ, ଏଟା କିଛି କିଛି ବୁଝଲା। ଇ ଚାପ୍ଟରରେ ମେନଲି ଆମେ ପଲିନୋମିଆଲ କାଣା ଯେ ହେଟା ଦେଖମା। ତ ପଲିନୋମିଆଲ ମାନେ ହଉଛେ ପୋଲି ପ୍ଲସ୍ ନୋମିଆଲ। ପୋଲି ମାନେ ହଉଛେ ବହୁତ, ନୋମିଆଲ ମାନେ ହଉଛେ ଟର୍ମ ବା ପଦ। ମାନେ ବହୁତ ଗୁଡ଼ାଏ ପଦ ମିଶିକିରି ଗୁଟେ ପଲିନୋମିଆଲ ବନୁଛେ। ଯେନ୍ତେ ଇନ ଦେଖୁଁ, x plus y, ଏଇଟା ଗୁଟେ ପଦ, ଏଇଟା ଗୁଟେ ପଦ, ଦୁଇଟା ପଦ ମିଶିକିରି ପଲିନୋମିଆଲ ହଉଛେ। ଏଇଟା ଗୁଟେ ପଲିନୋମିଆଲ, ଏଇଟା ଗୁଟେ ପଲିନୋମିଆଲ। ଆମେ ଯେନ୍ ଆଲଜେବ୍ରିକ୍ ଏକ୍ସପ୍ରେସନ୍ ଦେଖିଥିଲା, ସେନ୍ତେ ହିଁ ଏକ୍ସପ୍ରେସନ୍ ଗୁଟେ ବନୁଛେ। ଆଉ ଇନ ଗୁଟେ ଗୁଟେ ଘାତ ରହୁଛେ। ଦେଖୁଁ, ସବୁଥି ଘାତ ଥାଇ ବି ପାରେ, ନାଇଁ ବି ଥାଇପାରେ। ଏଇ ଜିନିଷକେ ଆମେ କହୁଛୁଁ ପଲିନୋମିଆଲ। ତ ଏଇଟା ଆମକେ କେନ୍ ଜାଗାରେ ଦରକାର ପଡ଼ବା? ଆମେ ତ ଭାବୁଥିମା ଯେ ଏଇ x plus y, x plus x minus y, ଏସବୁ ଆମେ କାଏଁ ଯେ କରୁଛୁଁ? ଏଇଟା ଦରକାର ପଡ଼ବା ଆମେ ଉପର ଶ୍ରେଣୀରେ ଯେତେବେଲେ ଆହୁରି ଟପିକ୍ ମାନେ ପଢ଼ମା, ଯେ ମନେକର ଡଙ୍ଗାଟା ନଦୀ ଥି ଯେନ୍ ଆଡ଼େ ପାଏନ୍ ବହୁଛେ, ତାର ଉଲ୍ଟା ଆଡ଼େ ଯାଉଛେ, ତ କେତେ ଟାଇମରେ ସେ ତାର ଜାଗାକେ ପହଞ୍ଚବା? ଗାଡ଼ି ସ୍ପିଡ଼ରେ ଯାଉଛେ, କେତେ ସ୍ପିଡ଼ରେ ଗଲେ, କେତେ ଏକ୍ସିଲେଟର ଦେଲେ କେତେ ଟାଇମରେ ପହଞ୍ଚବା? ମୋସନ୍ ବିଷୟରେ ଯେତେବେଲେ ପଢ଼ମା, ତାପରେ ଆମେ ଯେତେବେଲେ ଗୋଟେ ମିସାଇଲ୍ ଛାଡ଼ମା ଗୋଟେ ଜାଗାରୁ, କେତେ ହାଇଟ୍ରୁ କେତେ ସ୍ପିଡ଼ରେ ଗଲେ କେନ୍ ଜାଗାରେ ପଡ଼ବା, ମିସାଇଲ୍ ମାନଙ୍କର। ତାପରେ ଆମର ଯେନ୍ ଡିଜାଇନ୍, ଆର୍କିଟେକ୍ଚର, ତାପରେ ଡିଜାଇନିଂ ଜାଗାରେ ଆମେ କେନ୍ ସୂତ୍ର ପକାଲେ କେତେ ଚଉଡ଼ା ହେବା, କାଣା ହେବା, ତ ଇ ସବୁ ସୂତ୍ର ମାନେ ଆମକେ ସେ ଜାଗାରେ ଦରକାର ପଡ଼ବା। ହେଥିର୍ ଲାଗି ଆମେ ଇ ଜିନିଷ୍ ମାନକେ ଏଖିନିରୁ ହିଁ ଭଲସେ ବୁଝିଥିମା, ଯେନ୍ଟା କି ଆମକେ ଆଗାଡ଼େ ଫିଜିକ୍ସ, ମ୍ୟାଥମେଟିକ୍ସ ଯେନ୍ ପଢ଼ମା, ହେ ଜାଗାରେ ଏସବୁ ସୂତ୍ର ମାନେ ଆମକେ ସାହାଯ୍ୟ କରବା। ତ ଆମେ ଜାନଲା ଯେ କିଛିଟା ପଦ ମାନେ ମିଶିକରି ଗୁଟେ ଏକ୍ସପ୍ରେସନ୍ ହଉଛେ, ଯେନ୍ଟା କି ଆମେ ପଲିନୋମିଆଲ କହୁଛୁଁ। ଯେନ୍ତା ଇନ x plus y ଦୁଇଟା ପଦ, 2x plus x square, ଏଇଟା ଦୁଇଟା ପଦ। ତ ଏନ୍ତା ଏଇ ପଦ, ଏଇ ଯେନ୍ x, y ଅଛେ, ଇତାର ଭ୍ୟାଲୁ ମାନେ ଆମେ ନାଇଁ ଜାନି। ଏଇଟା ଯଦି 2 ହେତା, ଏଇଟା ଯଦି 1 ହେତା, ତ ଟୋଟାଲ 3 ହେତା। ଏଇଟା ଯଦି 4 ହେତା, ଏଇଟା 2 ହେତା, ତ ଟୋଟାଲ 6 ହେତା। ତ ଏ ଭ୍ୟାଲୁଟା କିଛି ବି ହେଇପାରେ, ଏଇଟା ପରିବର୍ତ୍ତନଶୀଳ ଭ୍ୟାଲୁ ମାନେ। ତ ଏଇଟା ଆମେ କହେସୁଁ ଚଳ ରାଶି। ଏଇଟା କେନ୍ତେ ସୋର ରଖମା ଯେ ଏଇଟା ଗୋଟେ ଚାଲୁଛି, ମାନେ କେତେବେଲେ କିଛି ବି ହେଇପାରେ ଏଇ ଭ୍ୟାଲୁ ମାନେ। ତ ଏଇଟା ଆମେ ଚଳ ରାଶି ମନେ ରଖମା ବା ଭେରିଏବଲ୍। ତ ଏନୁ ଆମେ ଦେଖୁଁ ଯେ କିଛିଟା ଏକ୍ସପ୍ରେସନ୍ ବା ପରିପ୍ରକାଶ ମାନେ ଏଇଟା ଗୋଟେ ଗୋଟେ ପଲିନୋମିଆଲ ଆଏସେ କି ନୁହେଁସେ। ଯେନ୍ତେ 3x plus 4, ଏଇଟା ଗୋଟେ ପଲିନୋମିଆଲ ଏ, ଏଇଟା ଗୋଟେ ପଲିନୋମିଆଲ ଏ, ଏଇଟା ଗୋଟେ ପଲିନୋମିଆଲ ନୁହେଁସେ। କାଏଁଥିର୍ ଲାଗି ନାଇଁସେ, ଏଟା ଆମେ ଦେଖୁଁ ଅଛେ। ତ ଇନ ପଲିନୋମିଆଲର ତାର ଡେଫିନେସନ୍ ହଉଛେ ଯେ ଯେଉଁ ବୀଜଗାଣିତିକ ପରିପ୍ରକାଶ ଗୁଡ଼ିକର ଚଳରାଶିର ଘାତାଙ୍କ ଅଣଋଣାତ୍ମକ ପୂର୍ଣ୍ଣ ସଂଖ୍ୟା ହେଇଥିବ, ସେଗୁଡ଼ାକୁ ଆମେ ପଲିନୋମିଆଲ କହେମା। ତ ଇନ ଦେଖୁଁ ଯେ ଅଣଋଣାତ୍ମକ ପୂର୍ଣ୍ଣ ସଂଖ୍ୟା ମାନେ ପଜିଟିଭ ପୂର୍ଣ୍ଣ ସଂଖ୍ୟା। ତ ଇନ ଦେଖୁଁ, ଇନ 1 ଅଛେ, ଏଇଟା ପଜିଟିଭ ପୂର୍ଣ୍ଣ ସଂଖ୍ୟା, ଏଇଟା ଗୋଟେ ପଜିଟିଭ ପୂର୍ଣ୍ଣ ସଂଖ୍ୟା, ତ ଏଇଟା ବି ଗୋଟେ ପଲିନୋମିଆଲ। ଇନ ଦେଖ, ଇନ ମାଇନସ୍ ଅଛେ, ତ ଏଇଟା ଗୋଟେ ପଲିନୋମିଆଲ ଆମେ କହି ନାଇଁ ପାରୁ। 1/3, ଏଇଟା ଗୋଟେ ପୂର୍ଣ୍ଣ ସଂଖ୍ୟା ନୁହେଁସେ, ତ ଏଇଟା ବି ଆମେ ପଲିନୋମିଆଲ ନାଇଁ କହୁଁ। ଏଇଟା ଗୋଟେ ପଲିନୋମିଆଲ ଏ। କାଏଁଯେ କି ଏଇଟା ଆମେ କେନ୍ତେ ଲେଖିପାରମା, ଯେନ ଗୋଟେ ଆମେ ଚଳରାଶି ଦେଇଦେମା x ଆର୍ 0, ଏଇଟା ମାନେ 1 ଏ, ତ -5 ଗୁଣନ 1, ଏଇଟା ବି ସେଇ ଗୋଟେ -5 ଏ। ତ ଏଇଟା ବି ଆମେ ଗୋଟେ ପଲିନୋମିଆଲ କହିପାରମା। ତ ଆମେ ଜାନଲା ଯେ ପଲିନୋମିଆଲରେ ଯେନ୍ ଚଳରାଶି ଅଛେ, ତାର୍ ଘାତାଙ୍କଟା ସବୁବେଲେ ଅଣଋଣାତ୍ମକ ପୂର୍ଣ୍ଣ ସଂଖ୍ୟା ହେଇଥିବା। ବୋଇଲେ ଇ ପଲିନୋମିଆଲରେ ଯେନ୍ ଗୋଟେ ଗୋଟେ ପଦ ଅଛେ, ଇ ଯେନ୍ ପଦ ମାନକେ, ପ୍ରତ୍ୟେକ ପଦକେ ଗୋଟେ ଗୋଟେ ଆମେ ମନୋମିଆଲ କହେସୁଁ। ଏଇଟା ଗୋଟେ ଗୋଟେ ମନୋମିଆଲ ଏ। ତ ହେନ୍ତେ ଆହୁରି ପଦ, ଯେନ୍ ପଦର ଯେନ୍ ସାଙ୍ଗେ ଅଛନ୍, ଯେନ୍ତା କି ଇନ 2 ଆଉ x, ଏଇଟା ଗୋଟେ ଗୋଟେ ଜିନିଷ୍। 2ର ସହଗଟା x ଏ, x ର ସହଗଟା 2 ଏ। ଇଟା ଆମେ କହୁଛୁଁ ସାଂଖ୍ୟିକ ସହଗ। ତିନିଟା ଗୋଟେ ସାଂଖ୍ୟିକ ସହଗ। ଇନ 1 ଅଛେ, x ସ୍କୋୟାରର ସହଗ ହଉଛେ 1, 1ର ସହଗ ହଉଛେ x square. ତ ଏଇଟା ଗୋଟେ ସହଗ ଟର୍ମ ମାନେ ଆମେ ମନେ ରଖମା, ପଦ ହେଲା, ସହଗ ହେଲା। ତାପରେ ସଦୃଶ ପଦ ବା ଲାଇକ୍ ମୋନୋମିଆଲ୍ସ ଆମେ କେଁଟାକେ କହୁଛୁଁ। ତ ଇନ ଦେଖୁଁ ଯେ କିଛି କିଛି ପଦ ମାନେ ଦିଆହେଇଛି। ତ କେନ୍ଟା ସଦୃଶ ପଦ? ଯେନ୍ଥିର୍ ଆମେ ଘାତଟା ସମାନ ଦେଖମା, ହେଟା ସଦୃଶ ପଦ। ଯେନ୍ତେ କି ଇନ p ର ଘାତ ହଉଛେ 3, ଇନ ବି p ର ଘାତ 3, ଇନ ବି 3। ତ ଏଇ ତିନିଟା ସଦୃଶ ପଦ ହେବେ। ହେନ୍ତେ ଯାହାର ଘାତ 2 2 ଅଛେ, ସେ ସବୁ ସଦୃଶ ପଦ। ଯାହାର ଘାତ 1 1 ଅଛେ, ଏ ସବୁ ସଦୃଶ ପଦ। ତ ଏସବୁ ଗୁଟେ ଗୁଟେ ସଦୃଶ ପଦ। ତ ପଲିନୋମିଆଲରେ ଆମେ କାଁ କାଣା ଜାନଲା, ଥରେ ଦେଖିଦେମା। ଯେ ଇଟା ଗୁଟେ ପଲିନୋମିଆଲ ଏ, ତ ଇତାର ଯେନ୍ ଗୁଟେ ଗୁଟେ ପଦ ଅଛେ, ଇଟା ଆମେ କହୁଛୁଁ, କାଣା କହୁଛୁଁ? ମନୋମିଆଲ। ଇଟା ଗୁଟେ ମନୋମିଆଲ, ଇଟା ଗୁଟେ ମନୋମିଆଲ, ଇଟା ଗୁଟେ ମନୋମିଆଲ, ଇଟା ଗୁଟେ ମନୋମିଆଲ, ଇଟା ଗୁଟେ ମନୋମିଆଲ। ତ ହେନ୍ତେ ଚଳରାଶି ଆମେ କେନ୍ଟା କହୁଛୁଁ? ଯେନ୍ x, y ଯେନ୍ ଭ୍ୟାଲୁ ମାନେ ଥିବା, ଯେନ୍ଟା କି ପରିବର୍ତ୍ତନ ହେବା, ଇଟା କହୁଛୁଁ ଆମେ ଗୁଟେ ଗୁଟେ ଚଳରାଶି। ତାପରେ ଆମେ କାଣା ଜାନଲା? ସହଗ। x ର ସହଗ ହଉଛେ 2, x² ର ସହଗ ହଉଛେ 3, x4 ର ସହଗ ହଉଛେ 1। ତ ଇଟା ଆମେ କହୁଛୁଁ ସହଗ ବା ସାଂଖ୍ୟିକ ସହଗ କହିପାରମା। ତ ହେନ୍ତେ 5କେ କାଣା କହିପାରମା? 5ଟା ହଉଛେ ଧ୍ରୁବକ ବା କନଷ୍ଟାଣ୍ଟ। ଇ ଭ୍ୟାଲୁଟା ଜାଣା ହେଲେ ବି ଚେଞ୍ଜ ନାଇଁ ହୁଏ, ଇଟା ସବୁବେଲେ 5 ହିଁ ରହେବା। ଇ ଯେନ୍ତା ଇ ପଦଟା, x ଟା ଯଦି 2 ହେବା, ଇଟା ମିଶିକରି 4 ହେବା, x ଟା ଯଦି 3 ହେବା, ଇଟା ମିଶିକରି 6 ହେବା। କିନ୍ତୁ ଇ ଜାଗାରେ 5ଟା ସବୁବେଲେ 5 ହିଁ ରହେବା। x ଟା ଯାହା ବି ହଉ, 5ଟା କେବେ ପରିବର୍ତ୍ତନ ନା ହୁଏ, ହେଥିଲାଗି ଇଟା ଆମେ କନଷ୍ଟାଣ୍ଟ ବା ଧ୍ରୁବକ କହେମା। ଏବେ ଦେଖମା ଆମେ ପଲିନୋମିଆଲର ଘାତ। ତ ଇଟା ପଲିନୋମିଆଲ ଗୁଟେ, ତ ଇତାର ଯଦି ପଚରା ହେବା ଯେ ଇତାର ଘାତ କାଣା, ତ ଇତାର ଘାତ ଆମେ କହିପାରମା ଯେ ଚଳରାଶିର ଉଚ୍ଚତମ ଘାତାଙ୍କକୁ ଆମେ ପଲିନୋମିଆଲର ଘାତ କହେମା। ବୋଇଲେ ଇନ ଉଚ୍ଚତମ ଘାତ କେତେ ଅଛେ? 3। ଇନ 3 ଅଛେ, ଇନ 1 ଅଛେ। ତ ଉଚ୍ଚତମ 3 ହେଲା। ତ ଇନ କହିପାରମା ଯେ ଆମେ ପଲିନୋମିଆଲର ଘାତ ହଉଛେ 3। ତ ଇନ ଦୁଇଟା ପଲିନୋମିଆଲ ଦିଆହେଇଛେ, 2x plus 1 ଆଉ 3p। ତ ଇତାର ଉଚ୍ଚତମ ଘାତ କାଣା? ଦୁଇ 1 1 ଅଛେ। ଏଥିଲାଗି ଇଟା ଆମେ କହିପାରମା ଯେ ଇଟା ଗୁଟେ ଏକଘାତୀ ପଲିନୋମିଆଲ। ଇନ ଦେଖ, ଉଚ୍ଚତମ ଘାତ କେତେ ଅଛେ? 2 ଦୁଇ ଜାଗାରେ। ତ ଇଟା ହେଇଗଲା ଆମର୍ ଦ୍ୱିଘାତୀ ପଲିନୋମିଆଲ। ହେନ୍ତେ ଇଟା ତ୍ରିଘାତୀ, ଇନ 2 ଅଛେ ଆଉ 3 ଅଛେ, ଉଚ୍ଚତମ ହଉଛେ 3, ଏଥିଲାଗି ଇଟା ଆମେ କହେମା ତ୍ରିଘାତୀ ପଲିନୋମିଆଲ। ଏଇ ଜାଗାରେ x ଟା ଆମର ଇନ 0 ଅଛେ, ମାନେ ଯେନ୍ ବି ଚଳରାଶି ଅଛେ, 0 ଅଛେ। x 0ଟା 1, ଏଥିଲାଗି ଇଟା 6 ହି ହେବା, ଇଟା 5 ହି ହେବା। ତ ଇ ଜାଗାରେ ଇଟା ଆମେ କହେମା ଧ୍ରୁବ ପଲିନୋମିଆଲ, କାଏଁ କି ଇତାର ଚଳରାଶିରେ 0 ହଉଛେ ଉଚ୍ଚତମ ଘାତ। ତ ଇଟା ହେଲା ଧ୍ରୁବ ପଲିନୋମିଆଲ।